ଦର୍ଶକ ବନ୍ଧୁ ନମସ୍କାର। ଯଦି ଆପଣ ଜମି ରୁଆ ରଖିଛନ୍, ପହ୍ଲା ହେଇଗଲାନ, ରୁଆ କରବାର ଅଛେ, କାଦୋ ଫାଦୋ କରିକିରି ସବୁ ରେଡି କରୁଛନ୍ ବୋଇଲେ ପହଲା ବେସାଲ ଡୋଜ୍ ଯେନ୍ଟା, ଆମେ କେତେ ସାର୍ ଦେବାର କଥା, ରୁଆ ଧାନରେ କେତେ ସାର୍ ଦିଆଯାଏସି, ଆଜିର ଭିଡିଓରେ ଆମେ ଆପଣଙ୍କୁ ଦେଖାବାର ଲାଗି ଯାଉଛୁଁ। ଦର୍ଶକ ବନ୍ଧୁ, ଇଆଡ଼ୁ ସିଆଡ଼ୁ କଥା ଗୁନ୍ଦଲା ହଉଥିଲେ କାଣା ହେବା? ପଏଣ୍ଟ ଟୁ ପଏଣ୍ଟ କମ୍ ସମିଆର ଭିଡିଓଟେ ମୂଲୁ ଶେଷ ତକ୍ ଆପଣ ଦେଖଲା ପରେ ଆପଣ ଅନ୍ୟ ଲୋକକୁ ବତେଇ ପାରବେ ଯେ ରୁଆ ସମିଆକେ କେତେ ସାର୍ ଆମେ ଦେବାର କଥା, ପୁରା ଡିଟେଲ ଇ ଭିଡିଓରେ ଆମେ ଦେଖତେଲ୍ ଯିମା। କୁରେପୁଲ ଟିଭିରେ ଆପଣଙ୍କୁ ସ୍ୱାଗତ। ପହଲା ଇ ଦେଖୁଥିଲେ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍ ବଜେଇ ଦେବେ, ଯେନ୍ସି ବି ଆମେ ନୂଆ ଭିଡିଓ ଛାଡ଼ଲେ ଆପଣ ପହଲାରୁ ଦେଖିପାରବେ। ଦେଖୁନ୍, ରୁଆ ଯେତେବେଲେ କାଦୋ ରେଡି ହେଇଗଲା, ଆପଣ ରୁଆ କାଦୋ ହେବାର ଆଗରୁ ବି ସାର୍ ଦେଇପାରବେ, ପରେ ବି ସାର୍ ଦେଇପାରବେ, ଇଟା ବି ଆପଣ ସୋର୍ ରଖୁନ୍। ତାର୍ ପରେ ଆପଣ ଯେନ୍ ସମିଆକେ ରୁଆ କରୁଛନ୍, ସେ ସମିଆକେ ବି ଆପଣ ସିଧା ସାର୍ ଦେଇପାରବେ। କେନ୍ ସାର୍ କେତେ କେତେ ଦେବେ, ଆସୁନ୍ ପୁରା ଡିଟେଲ ସବୁ ଜାନତେ ଯିମା। ଦର୍ଶକ ବନ୍ଧୁ, ଧାନର ସବୁନୁ ବେଷ୍ଟ ସାର୍ ହଉଛେ ଡିଏପି। ଆପଣ ଅନ୍ୟ ସାର୍ ଅପେକ୍ଷା ସବୁବେଲେ ଡିଏପି ସାର୍କେ ପ୍ରିଫର କରବେ, ଡିଏପି ସାର୍କେ ପସନ୍ଦ କରବେ। 18-46 ଯେନ୍ଟା ତା ଏନପିକେର ପରସେଣ୍ଟେଜ ରହୁଛେ, ସେଟା ଦେବାରଟା ହଉଛେ ସବୁନୁ ବଢ଼ିଆ ଏ। ଆର୍ ଗୁଟେ କଥା ବି ସାର୍ ଦେବାର ଆଗରୁ ଇଟା ଆପଣ ଜାନି ରଖୁନ୍ ଯେ ଅଲଗା ଅଲଗା ଜମିର ଲାଗି ଅଲଗା ଅଲଗା ସାର୍ର ବ୍ୟବହାର ସବୁ ରହିଛେ। ଦେଖୁନ୍, ତାପରେ ଧାନର କିସମକେ ଦେଖିକରି ବି ସାର୍ ବି ନିର୍ଦ୍ଧାରିତ ହେଇଥିସି। ଦେଖୁନ୍, ହାଇବ୍ରିଡରେ ଅଧିକ ସାର୍ ଲାଗିଥିସି, ମଧ୍ୟମ କିସମ ଜମିରେ ଠିକ୍ ତାର ମଧ୍ୟମ ସାର୍ ଲାଗିଥିସି। ତାପରେ ଯେନ୍ଟା ଆମର ସଲ୍ କିସମରେ ଟିକେ ଆମେ ଅଧିକା ବି ସାର୍ ଦେବାକେ ପଡ଼ିଥିସି। ତାପରେ ଜମି ଯଦି ଆପଣଙ୍କର ଭଲ୍ ଜମି ବୋଇଲେ ଆପଣ ସାର୍ କମ୍ କରବାକେ ପଡ଼ବା, ଯଦି ନିରସ ଜମି ବୋଇଲେ ଅଧିକ ସାର୍ ପରିମାଣ ସବୁ ନିର୍ଦ୍ଧାରିତ କରବାକେ ପଡ଼ବା। ଏତ୍କି ଭିତରେ ଠିକ୍ ପରିମାଣର ସାର୍ କେନ୍ଟା, କୌଣସି କମ୍ପାନୀ ଧାନ ଚାଷର ଲାଗି ଗୁଟେ ପାର୍ଟିକୁଲାର ସାର୍ଟେ ଫିକ୍ସ କରି ନାଇଁ ପାରବା। କାଏଁକରି ସମିଆ ଜାନିକରି ରୁଆ ବେଲକେ ଅଲଗା, ପିଲ୍ ବେଲକେ ଅଲଗା, ତୋଡ଼ ବେଲକେ ଅଲଗା, ଏନ୍ତା ସବୁ ବ୍ୟବସ୍ଥା ସବୁ ରହିଛେ। ସେଥିର୍ ଲାଗି ଆମେ ମଧ୍ୟମ ଲେଭେଲର, ମାନେ ମଧ୍ୟମ ଜମି, ମଧ୍ୟମ କିସମ, ମଧ୍ୟମ ତା ମାନେ ସବୁ ହଉଥିବା, ସେଥିର୍ ଗୁଟେ ଲେଭେଲର ସାର୍ର 1 ଏକରର ହିସାବ ଆମେ ସବୁ ଦେଖତେଲ୍ ଯିମା। ଆମେ କହୁଥିଲୁ, ଦେଖୁନ୍, ଡିଏପି ସବୁଠାନୁ ବଢ଼ିଆ। ଆପଣ ଯଦି କାଦୋରେ ଯେତେବେଲେ ଦେବାର୍ ଲାଗି ଯାଉଛନ୍, ଡିଏପି 18-46 ଯଦି ଆପଣ ଦଉଛନ୍ ବୋଇଲେ 40 କେଜି 1 ଏକରରେ ଦେବେ। ତାର୍ ସାଙ୍ଗେ ୟୁରିଆ 15 କେଜି, ତାପରେ ତାର୍ ସାଙ୍ଗେ ପଟାସ 20ରୁ 25 କେଜି, ଏତ୍କି ଇଟା ଆପଣଙ୍କୁ ଦେବାକେ ପଡ଼ବା। ଦେଖୁନ୍, ଇଟା ହଉଛେ ସବୁଠାନୁ ଟପ୍ ଏ। ଡିଏପି ଆପଣ 40 କେଜି, ୟୁରିଆ 15 କେଜି, ପଟାସ 20ରୁ 25 କେଜି। ଯଦି ଆପଣ ଆର୍ ଗୁଟେ ସାର୍ ଅଛେ, ସବୁନୁ ଟପ୍ ପଡ଼ସି ଯେନ୍ଟା ଧାନର ଲାଗି, 12-32-16, ସେଟା ଯଦି ଆପଣ ଦଉଛନ୍ ବୋଇଲେ ଆପଣଙ୍କୁ 50 କେଜି ଦେବାକେ ପଡ଼ବା 12-32-16 ଏନପିକେ, ତାର୍ ସାଙ୍ଗେ 15 କେଜି ୟୁରିଆ, 15 କେଜି ପଟାସ। ଯଦି ଆପଣ ସିଙ୍ଗଲ ସୁପର ଫସଫେଟ୍ ଦଉଛନ୍, ଏସଏସପି ଦଉଛନ୍, 120 କେଜି ଆପଣଙ୍କୁ ଦେବାକେ ପଡ଼ବା, 40 କେଜି ୟୁରିଆ, 40 କେଜି ପଟାସ ତାର୍ ସାଙ୍ଗେ ଆପଣଙ୍କୁ ମିଶାବାକେ ପଡ଼ବା। ଯଦି ଆପଣ ଗ୍ରୋମର ଦଉଛନ୍ 28-28-0 ବୋଇଲେ ଆପଣ 22 କେଜି ଦେବେ, 10 କେଜି ୟୁରିଆ, ତାର୍ ସାଙ୍ଗେ 20 କେଜି ପଟାସ ଆର୍ 38 କେଜି ସିଙ୍ଗଲ ସୁପର ଫସଫେଟ୍, ଇଟାକେ ଆପଣଙ୍କୁ ମିଶାବାକେ ପଡ଼ବା। ଯଦି ଆପଣ ହାଇବ୍ରିଡ୍ ଧାନ କରିଛନ୍ ବୋଇଲେ ଆପଣ ଡିଏପି ଦଉଥିଲେ 50 କେଜି ଦେଇଦେବେ, ୟୁରିଆ 40 କେଜି, ଆଉ ପଟାସ ତାର୍ ସାଙ୍ଗେ 30 କେଜି, ଏତ୍କି ଇଟା ଆପଣଙ୍କୁ ଦେବାକେ ପଡ଼ବା। ଇତାର୍ ସାଙ୍ଗେ ଦେଖୁନ୍, 4 କେଜି ଟେକ୍ନୋଜେଡ୍ ମଲ୍ଟି ନ୍ୟୁଟ୍ରିଏଣ୍ଟ ଯେନ୍ଟା, ଇଟା ଆପଣ ମିଶାବେ, ଆର୍ 3ରୁ 4 କେଜି ରିଜେଣ୍ଟ ଜିଆର୍ ପାଉଡର ଦେବେ। ଏତ୍କି ହଉଛେ ଦର୍ଶକ ବନ୍ଧୁ, ଇଟା ରୁଆ ଧାନର ସାର୍। ଏତ୍କିକେ ଦେଇକରି ଆପଣ ବଢ଼ିଆ ହିସାବରେ ଚାଷ କରି ପାରବେ।